ଏ ବୁଆ, ମୁଇଁ ଇଟା କାଣା ଶୁଣୁଛେଁ ଟିଭି, 26 ତାରିଖ ସ୍କୁଲ ଖୁଲବା। ହଁ ଟେକାରୁ, ତୋର ସାଙ୍ଗେ ଗୁଟେ କଥା ଲାଗାବାର ଅଛେ ବୋ। ଆଉ ଯେ ତୁଇ କାମଟେ କର, ଆମର୍ ଘରର୍ ଯେନ୍ ପାଖେ ଯେନ୍ ଚାହା ଦୁକାନ ଅଛେ, ହେନକେ ଆ ତ ଟିକେ, ଏମର୍ଜେନ୍ସି କଥାଟେ ଅଛେ ବୋ। ଆ, ଜଲଦି ଜଲଦି ଟିକେ ଆ। ଏ, ଅଟକ, ଅଟକ, ଅଟକ। ଏ, ଦେଖ, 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 ଆଗକେ ଦେଖ, ଆଗକେ ଦେଖ, ଆଗକେ ଦେଖ, ଆଗକେ ଦେଖ, ଆଗକେ ଦେଖ। ଏ, ମାର, ମାର, ମାର। ପଲଉଛେ, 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 ଜଲଦି, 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 ଜଲଦି ମାର। ଜଲଦି ମାର ରେ, ଜଲଦି ମାର। ଜଲଦି ମାର, ଜଲଦି ମାର। କିଏ ବେ, କିଏ ବେ? କାହାକେ ମାରବୁ ବେ, କାହାକେ ମାରବୁ ବେ? ଓହୋ, ଟେକାରୁ। ଓ, ଇ ଶଲା ନାହେଲା ଟାଇମ୍ ମାନକୁ ନାହେଲା ଜିନିଷ୍ ମାନେ କରୁଥିସି ଯେ। ଶଲା ଏମର୍ଜେନ୍ସି କଥା ଗୁଟେ ଲାଗାବାର ଥିଲା ବେଲେ, ଇଟା ଶଲା କାଁ କରୁଛେ ଯେ? ଦେଖ ରେ, ଦେଖ, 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 ବ୍ଲୁ ଜୋନ୍ ହେଲାନ, ବ୍ଲୁ ଜୋନ୍ ହେଲାନ, ଆଗକେ ଚାଲ, ଆଗକେ ଚାଲ, ଆଗକେ ଚାଲ। ଚାଲ, ଜଲଦି ଆ, ମୋର୍ ପଛେ ପଛେ ଆ ତ, ମୋର୍ ପଛେ ପଛେ ଆ। ଶୁନ୍ ବୋ, ଶୁନ୍ ମା, ମୋର୍ କଥା ଟିକେ ଶୁନ୍ ବୋ। ବେକାର, ତମେ କାଁ ହେଲେ ତୋତେ ଡାକିଛେଁ ଆର୍ କାଁ ହେଲେ ତୁଇ କାଁ କାଁଟା ମାର୍, ମାର୍, ମାର୍। ଶଲା ଖାଲି ପବଜି ଖେଲୁଛେ ନ। ଟିକେ ଅଟକୁ ବୋ, ଚିକେନ ଡିନରଟେ କରସି ଆର୍ ତୋର୍ ସାଙ୍ଗେ କଥା ଲାଗମି, କାଁ ବୋଲବୁ ଯେ କହେବୁ ମତେ ଯେ। ଅଟକିତା, ଟିକେ ଅଟକୁ। 5 ମିନିଟ୍ ଅଟକୁ, 5 ମିନିଟ୍, ଚିକେନ ଡିନର ହେଇଯିବା। ପଛେ ଚିକେନ ଡିନର କରବୁ ରେ, ଶଲା ମୋର୍ କଥା ଶୁନଲେ ତୁଇ ଚିକେନ ଡିନର କାଣା ଘୁଷୁରୀ ଡିନର ବି ନି କରିପାରୁ। ହଁ ବୋ, ଅଟକୁ, ରଖୁଛେଁ ଏଇଟା, ଅଟକିତା। ହଁ, କହ, କାଁ ବୋଲମି ବୋଲନା କହୁଥିଲି, କହ। ଜାନଲୁ ନ କେନି ରେ ପିଲା, ସ୍କୁଲ ଖୁଲବା 26 ତାରିଖ, ଜାନଲୁ କେନି? ମୁଇଁ ଆଜି ନ୍ୟୁଜ୍ ଦେଖୁଥିଲି ଯେ ଦେଖିଛେଁ, କହୁଥିଲା ସେଥିରେ। ଇ ବୁଆ, ସ୍କୁଲ ଖୁଲବା? ଏ, ନାହେଲା ଜିନିଷ୍ ନି କହ ବୋ। କିଏ କହେଲା ତୋତେ ସ୍କୁଲ ଖୁଲବା ବୋଲନା? ସତେ ବୋ, ଆଜିକା ନ୍ୟୁଜରେ କହୁଥିଲା। ଆମର ସେ ଶିକ୍ଷା ମନ୍ତ୍ରୀ କାଁ ନା କିତା ନା, ସମର ଦାସ, ନାଇଁ, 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 ସମୀର ଦାସ ଯେନ୍, ହେ ତ କହୁଥିଲା ଆଉ ରଡ଼ି ରଡ଼ି କହୁଥା ନ୍ୟୁଜରେ। ଏ ବୋ, ସ୍କୁଲ ଖୁଲବା ଫେର୍ କେଁ? ଏନ୍ତା ନଅ କ୍ଲାସ୍ ପାସ୍ ହେଇଛେ ନା, ଫେର୍ ମେଟ୍ରିକ କ୍ଲାସ୍ ବି ଏନ୍ତା ପାସ୍ ହେଇଯିମା ବୋଲୁଥିଲେ ବୋ। ନାହେଲା ଜିନିଷ୍ କଲା ବୋ ସରକାର ସତେ। ମୁଇଁ ଯେ ଶଲା ନବୀନ ସରକାରକେ ଭୋଟ ଦିଅ, ନବୀନ ସରକାରକେ ଭୋଟ ଦିଅ ବୋଲନା କେତେ କଥା କହିଥିଲି ନ ସମସ୍ତଙ୍କୁ। ଶଲା ଛୁଟି ଦଉଛେ। ଛି ବୋ, ଏ ଛୁଟିରେ ମୁଇଁ ଶଲା ସକାଲୁ ଉଠେଁ ଆର୍ ଯେ ପଖାଲ ଭାତ ସାଙ୍ଗେ ଶୁଖୁଆ ଭଜା ଖାଏଁ ଆର୍ ଯେ ମଜା ଆସେ, ଗୁଡ଼ି ମାରି ମାରି କରିନା ଶୁଏଁ ବୋ। ସକାଲୁ ପୁରା ସେ ଉପର ବେଲା ତକ୍ ମଜା ଆସେ, ପୁରା ମସ୍ତ ଲାଗେ। ହଏ ପରେ ବୋ, ମୁଇଁ ବି ପରେ ସକାଲୁ ଉଠେଁ ଆର୍ ଯେ ସେ ବାସି ପଖାଲ ସାଙ୍ଗେ, ତୁଇ ତ ଶୁଖୁଆ ଭଜା ଖାଉଛୁ, ମୁଇଁ ସେ କାଣା ଆଲୁ ଭଜା ଖାଏଁ, କେନ୍ କେନ୍ ଦିନ ଗୁଲି ଭଜା ବି ଖାଇଦିଏଁ, ଆର୍ ଯେ ମଜା ଆସେ, ଗୁଟେ ଜାଗାରେ ବସେଁ ଆର୍ ଯେ ପବଜି ଖେଲେଁ ପୁରା ସକାଲୁ ପୁରା ରାତି ତକ୍। ଭଲ୍ ଲାଗେ ବୋ। ଇଟା ତ ଫେର୍ ଛୁଟି ବନ୍ଦ ହେଇଗଲା ବେଲେ ଫେର୍ 26 ତାରିଖ ଫେର୍ ସ୍କୁଲ ଯାଅ। ଯେ ଶୁନ୍ ତ ରେ ପିଲା, ଯେନ୍ 26 ତାରିଖ ସ୍କୁଲ ଖୁଲବା ଯେନ୍, ହେଟା ପହଲା ଦିନ ଯିମା କି ନି ବୋ? ପହଲା ଦିନ ନି ଯାଉଁ କେଁ ବୋଲନା ଭାବୁଛେଁ। ହେତ୍ ଭକୁଆ, ମୋ ଶଲା ପହଲା ଦିନ ଯିବାର କଥା କହୁଛେ। ମୁଇଁ ଶଲା ମୋର୍ ବହି ପତର କେନ ରଖିଛେଁ ଖୁଲିଲେ କି ଜାନିଛୁ ତ। ହଁ?